କେହି ନି କରଲା, ଆରୁ ଟିକେ ଛାଇଁ ଦେଲା, ଆର୍ ବସଲା, ବସଲା, ଭାଗିଗଲା। କିଏ? ମୁଇଁ। 400 ଟଙ୍କା ହେବାର୍ କଥା, 300 ଟଙ୍କା ଧରେଇ ଦଉଛନ୍। ଦିନ୍ ଗୁଟା ଖଟୁଛୁଁ ଆରୁ। ତୁମେ ଖାଲି ନା ରେ ଗୀତ୍ ଦୁଇଟା ଗାଇଦେଲେ ପଇସାଟା ଗୁଦୁ ଗୁଦୁ ନେଇ ଯାଉଛ। ଆମେ ଯେ ଗରିବ ଲୋକ କେତେ ଖଟନା ଖଟି ଦେଉଛ। ତ ସରକାର ଆମେ ଟିକେ ଦେଖ, ବୁଝ ଟିକେ। ପଢ଼ା ହେଲା କଡ଼ା, ଗଭର୍ଣ୍ଣମେଣ୍ଟ ପଢ଼ା ହେଲା ବେଡ଼ା, କରୋନା ଭାଇରସ ହାରି ନେଲା, ପ୍ରାଇଭେଟ ଡାକ୍ତରଖାନା ହେଲା ଦିବାନା, ଗଭର୍ଣ୍ଣମେଣ୍ଟ ଡାକ୍ତରଖାନା ତାନା ବାନା। ହ୍ୟାଲୋ ଏଭ୍ରିୱାନ୍, ନମସ୍କାର, ଜୟ ଜଗନ୍ନାଥ। ସ୍ୱାଗତ କରୁଛେଁ ଆପଣମାନକୁ ମୋର ଆଉ ଗୁଟେ ବ୍ଲଗ୍ ଭିଡ଼ିଓରେ। ତ ଆଜକା ବି ଯାଉଛେଁ ଏଇଟା ବୁତା, ବାହାରି ଗଲେନ ଖାଇ ଖୁଆ କରି। ଆଉ ମତେ ବଡ଼ କହିଥିଲା ଆମର ମନ୍ତ୍ରୀ ବାବୁ, ତାର ଭାର୍ ଭୁରୁ ଟିକେ ଆଣିଦେବୁ ବୋଲଲା ତାରଟା। ତ ଏଖେନ୍ ଯିମା ତାକର୍ ଘର୍, ତାର ଭାର୍ ଟିକେ ନେଇଦେବି। ଆଉ ମୁଇଁ ଗମଲା ଧରିକି ଯାଉଛେଁ କହ, ଗମଲା ଥି ପକାବି ମୁଇଁ। ଆଉ କାଲା କୁଡ଼ଲି ଅଧା ଛାଡ଼ିକି ପଲେଇ ଆସିଥିଲି, ଏଟାକେ ଆଜ୍ ପକେଇଦେମା। ଗମଲା ଅଛି, ଭାର୍ ଅଛି ଇ ଭିତରେ। ତ ଇଟା ଅଛେ ସେ ଭାର୍ଟା, ଆନବୁ କହିଥା ଏଇଟା ତାର ଭାର୍। ତ ନେଇକି ଯିମା ଏଖେନ୍ ମୁଡ଼ାକେ ଡାଇରେକ୍ଟ। ତ ଏଖେନ୍ ପହଞ୍ଚି ଗଲି ମୁଡ଼ାକେ, ଆଉ କୁଡ଼ମା ଆମେ ସେ ଆଗଦି ଟିକେ, ଆଉ ସେଦି ବନବା ପାଉଚ୍। ତ ଯିମା ଏଖେନ୍ କୁଡ଼ିବା ପାଇଁ। ତୁଇ ବୁହିବୁ। ହେଁ? ତୁଇ ବୁହିବୁ କି ତୁଇ ବୁହ, ଆରେ ବୁହ ଭାଇ। ତୋରଟା ତୁଇ ବୁହିବୁ ନା। ମୁଇଁ ଜୁରା ବି ତୁଇ ବୁହିବୁ ହେଲା। ତୁଇ ଫଟୋ କରିବୁ। ଆଉ ମୁଇଁ ଖାଲି ଫଟୋ କରବି, ଜାଣିছি ତ। ଭଲସେ କାମ। କେହି ନି କରଲା, ଆରୁ ଟିକେ ଛାଇଁ ଦେଲା, ଆର୍ ବସଲା, ବସଲା, ଭାଗିଗଲା। କିଏ? ମୁଇଁ। କରଲି ଯାଉ। ହଁ, କରୁଛୁ। କେତେ ଦିନ ମୁଇଁ ବୁହି ଦେଲି, ଆରୁ ପଲାଲି। ଏଟାକେ ଘରେ ବସବୁ, ଆରୁ ଦୁଇ ତିନି ଗମଲାଟା ପକେଇଦେବୁ। ମୁଇଁ ବି ବୁହି ଦେଲି ଯାଇ। ହଁ। ଚଲ, କାମ କର, କାମ କର, ଜଲଦି କର। ଟଙ୍କାଟେ ମିଲଲା, ଭାଙ୍ଗ ଖାଇବୁ ଏଥି। ଚଲ, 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 କାମ କର, ବଡ଼ ଜଲଦି କର। चलो, चलो, जल्दी चलो, जल्दी चलो। तुम जाओ। जल्दी जल्दी तुम ବୁତା କର, तुम लेट कर दे रहे हो, है कि नहीं? ଭାର୍ ବୋହିକି ଆନିଛେଁ ଇଟା। तो ये धसक गया है। କହମା, କହମା, ସବୁ କହମା। ତ ଜଲଦି ଜଲଦି କାମ କରୁଁ, ତାପରେ ଫଟୋ ଉଠା ହେଲେ ପଲାମା ଡାଇରେକ୍ଟ। ଜଲଦି ଜଲଦି ଜୁଗରା ବଡ଼, ଜଲଦି ଜୁଗରା। पहाड़ थी चढ़ रहे हैं हम, ये है ବୁତା कर रहा है। ଗୁଟେ ହାତେ ଧରିଛେଁ ବୋଲେ ଟିକେ ଟହଲ ମହଲ ହଉଛେ ଇଟା। धूम हंस रहा है ये। ତ ଗଦି ଗଲିନ। ଯୋ ହାଜରା ପକାବେ ଖେନ୍। ଫଟୋ ଫୁଟା ହବ। ବନା ହେଇଯିବା, ତୁମେ ସେ ତ ହାଜରା ପକା ସରିଗଲା, ଫିର୍ ସେ କରୁଛୁଁ ଏଖେନ୍ ବୁତା। ହଁ, ଦେ କାକି କହିଲେ ତ ବେଲେ ଏନୁ ଜାନଲି। ସବୁ ଆମର୍ ଗାଁରେ ବି ବନ୍ଦ ହେଇଯାଇଛେ। ହଁ, ହଁ। ବିଲକୁଲ ଯେ କାମ ନି କର, ସେ କାର୍ଡ କେନେ ରହେବା? ହଁ, ବୋଲେ ସେନୁ ଏ କାକି କହେଲା ମତେ, ବୋଲେ ଠିକ୍ ଅଛେ। ଆରୁ କିନି, ଏକ୍ଚୁଆଲି ଇଟା ବଚେଇ ବଚେଇ ରଖିଥ ଟିକେ ଟିକେ। ଆଜ୍ ନି କାଲ୍ କାମ୍ କେ ଆବା, ବହୁତ କାମ୍ ହବା ଇଟା। ହଁ। ବୋଲେ ଏନୁ ହେଲେ କରମୁ ବୋଇଲି। ଆମେ ନି ଥାଇ ଗୋ, ଗାଁ ପଲେଇଥିଲୁ। ଧରବ, ମୋର ପୁଅ ରଫା। ହଁ? ଓକେ। ହେଲା। ହଁ, ତ କେହି ନାଇଁ ନ ମୁଡ଼ା ତ ଦେଖୁଛୁ ହେ। କେହି ନି ମୁଡ଼ା ଭିତରେ, ଆମେ ଖାଲି ଅଛୁ। ଆମେ ଖାଲି ବୁତା କରୁଛୁ ଇଟା। ଏନେ ବସିଥିବେ। ହଁ, ହଁ, ବସ। ତରା ତରା ବସିଛନ୍ ସବୁବେଳେ। କାଲ୍ କେତେ ଏନେ ବସିଥିଲି, ହେଁ, ଆସିଲି ବାହାରଲି। ଦେଖ, ଗୁଠେ ହିଁ। ଏନେ ପଲାଲୁ। ଦେଖିଲି, ତ କୁଣା କିଏ ଭାଗି ଦେଇଛ। ମୁଇଁ ଫେରାର କାଣା? କାମ କରବାର ସେ କରୁଛି ଗୋ। ବୁବାସରେ ବୁଝେ, ମାନେ, ନାଇଁ, ମୁଇଁ ବସିଥିଲି ବୋଲି। ନି, କେନେ ବୁତା କରୁଥିବା ଯେ, ବସିଥା ଟିକେ ବୋଇଲି। ମୁଇଁ ବସିଲି ନି, ପଛେ କଲି ଟିକେ କେତେ। ଏନ୍ତା 4-5 ଘଣ୍ଟା ପକେଇସି। ଏ, ତା ତ ଦେଖିଲି। 4-5 ଘଣ୍ଟା ପକାଲି, ତାପରେ ସବୁ ଫେରାର ବୋଲେ ମୁଇଁ ଫେରାର ଆଉ କାଣା। ସବୁ ସେ କୁହ୍ନା ଆଡ଼େ ବସେଇ ଦେଇଛନ୍। ପରେ ଇଟା କାମ କରି ସାରିଦେଲା, ଇଟା रेस्ट ले रहे हैं ना? हैं? कितना देर रेस्ट ले रहे हो तुम? ଘଣ୍ଟାଟେ। हैं? ଘଣ୍ଟାଟେ। ଘଣ୍ଟାଟେ? तो अभी निकलोगे क्या? काम हो गया खत्म? खत्म। तो काम हो गया खत्म, डायरेक्ट 4 बजे ଖେନ୍ ଦେଖା ହେବା। ଧୁମ୍ କାମ କରସୁଁ ଆମେ ନା। କେତେ ଘମଲା ବୋହିଲୁ? 200, 200। 200? ବୋଲେ କମାନି କେତେ? 300। 300? ସେ ଏକ୍ସଟ୍ରା ପାଇଲୁ ଗୋ। ବୋଲେ 50 ଟଙ୍କା ଦେବୁ। ଆର୍ କାଣା ଗୁଟେ ଅସୁବିଧା ଟିକେ ବତଉଛନ୍, ଦେଖ ଟିକେ ସରକାର ମାନେ ଟିକେ ବୁଝ। 400 ଟଙ୍କା ହେବାର୍ କଥା, 300 ଟଙ୍କା ଧରେଇ ଦଉଛନ୍। ଦିନ ଗୁଟା ଖଟୁଛୁଁ ଆରୁ। ହେଟା ତ। ଖରା ରଇତି ଖଟୁଛୁଁ। ଗରିବ୍ ଲୋକର୍ ଏତେ ଦୁଃଖ ଯେ। 300 ଟଙ୍କା ଖାଲି ଦେଇ ଦଉଛନ୍। ଗରିବ୍ ଲୋକର୍ ଏତେ ଦୁଃଖ ଯେ। 400 ନାହେଲେ 500 ଦେବା କଥା ନା। ଛି। ଏନ୍ତା ଦୁଃଖ ଯେ ଖରାକେ। ଲେ ଯିମା କହି କମ୍ପ୍ଲେନ୍। ଦରଖାସ୍ତ ଲେଖମା ଦେମା। ଦେମା। ଦେମା, ଦେମା। ଦରଖାସ୍ତ ଲେଖିକି ଦେମା ହେଲେ ପାଇଲେ ଅଧା ଦେବୁ। ହଁ, ଦେଇଦେବି ଅଧା। ହଁ। ତ ସରକାର ମାନେ ଟିକେ ଦେଖ, ଟିକେ ପଇସା ପଇସି ଦାମ ଟିକେ ବଢ଼ ଟିକେ ଦେଖ। ତୁମେ ଖାଲି ନା ରେ ଗୀତ୍ ଦୁଇଟା ଗାଇଦେଲେ ପଇସାଟା ଗୁଦୁ ଗୁଦୁ ନେଇ ଯାଉଛ। ହେଲା ତ। ଆମେ ଯେ ଗରିବ ଲୋକ କେତେ ଖଟନା ଖଟି ଦେଉଛ। ପଇସା ଆଜି 4 ଆନାଟେ ବି ନି। 4 ଆନା ଗୁଟେ ହେଇନି, 4 ଆନା ଗୁଟେ ହେଇନି। 300 କମଉଛୁ, 300 500 କଟି ଯାଉଛେ ଦିନକ। 200 ଟଙ୍କା ଗଲେ ଯେ ବଜାର ଗଲେ ଯେ ଝୁଲା ନି ଭରୁଛି। ଝୁଲା ନି ଭରବା। 1000 ଟଙ୍କା ନେଲେ ଝୁଲା ଭରବାର୍ ନି। ଆର୍ ଦାମ୍ ଯେନ୍ ସାତ୍ ବଢ଼େଇ ଦଉଛ କହିଦେ। ହଁ, ଦାମ୍ ତ ନ କରୁଛ ଯେ କେତେ କେତେ ରେଟ୍ ହେଇଯାଉଛି। ଆଗେ 2 ଟଙ୍କା ଥି ପରିବାର ସବୁ ଚଳି ଯାଉଥିଲା ଗୋ। ଟଙ୍କାଟେ ଥି ଚଲୁଥିଲେ, ଏଖେନ୍ କାହିଁ ଟଙ୍କାଟେ, ଏଖେନ୍ ବିନା 100 ଟଙ୍କା ନି ହେଲେ କେଜି ଡେଲି ସବୁଟା 100 100 ଟଙ୍କା କେଜି। ସବୁ 100 100 ଟଙ୍କା କରିଦେଇଛନ୍ ଗୋ। ଆର୍ 2 ଟଙ୍କା ଥି ପୁରା ପରିବାର ଚଲିବ। 200 ଆଦେ 50 ଟଙ୍କା ଧରି କରି ଗଲେ ଯେ ଝୁଲା ଭରି କରି ଅଗଲି ଯାଉଥିଲେ, ପଇସା ଫିରେ କରି ପଲେଇ ଆଉଥିଲେ। 20 ଟଙ୍କା ସବୁ ହେଇଯାଇଥିଲା, 30 ଟଙ୍କା ଫେରେ ଆନି ପକଉଥିଲୁ କହ। ଆର୍ 2 ହପ୍ତା ଚଲୁଥିଲୁ। 2 ହପ୍ତା ଚଲୁଥିଲୁ। ଏଖେନ୍ ତ ଦିନକ 2 ଦିନ ନି ଚଲବାର୍। ଏଖେନ୍ ଯେ ରବିବାର ବଜାର କୁଦୁଛନ୍, ଗୁରୁବାର ବଜାର, ବୁଧବାର ବଜାର କୁଦୁଛନ୍। ତିନିଟା ଚାରିଟା ବଜାର କରୁଛନ୍ ହେଲେ ହପ୍ତା ପଡୁଛେ। ନା ଦେଇନି କହ। ତ ସରକାର ମାନେ ଟିକେ ଦେଖ, ବୁଝ ଟିକେ। ତ ସରକାର ଆଜ୍ଞା ମାନେ ଦେଖି କାଁ କହେବେ? ଯେ ଦେଖ ତ କେନ୍ତା କରି ଦେଲ ନ ଯେ। ମାର୍ ବହିବି ଗୋ। ଲେସମି ଗଲାନ ଶରୀରଟା। ଜୀବନଟା। ଜୀବନଟା ପୁକ୍ ପୁକ୍ କରୁଛେ, କାଲ୍ ଯିମୁ, ଯିମୁ କି ନି ଯିମୁ ଯେ କହ। କେତେ ବୁତା କଲୁ? ସକାଲୁ 6 ବଜେ ଆସବୁ। ହେଲା ତ। ସକାଲୁ 6 ବଜେ ଆସବୁ, 10 ବାଜେ କରି ଖଟବୁ, 10-11 ବାଜେ କରି ଖଟବୁ। ଫେର୍ ଘଡ଼େ ରେଷ୍ଟ ନେବୁ କି ନି, ଫେର୍ ଆସବୁ। 4 ବଜେ। 6 ବଜେ ଫେର୍ ଯିବୁ। ଖାଲି ମୁଇଁ ଖାଲି 4 ବଜେ ନି ଆସେ। ଆଇ ଆମର ଟିକେ ଏନ୍ତା ପଡ଼ିକା। ତ 6 ବଜେ ଆସୁଛନ୍ ପରେ ସକାଲର ଭାତ ନି ଖାଇ କରି ନା। ଭାତ ଖାଇଲୁ? ମାନେ ଭାତ ନି ଖାଇ? ପାଏନ୍ ଟିକେ ପିଇଲି ଆର୍ ଏଟା ଆସଲି। ପାଏନ୍ ଟିକେ ପିଇକି ପଲେଇ ଆସି ବୁତା କରଲି। ମୁଇଁ ଲେକିନ୍ ଠୁସି କରି ଆସି ଚନା ଯୁଡ଼େ। ମୁଇଁ 7 ବଜେ ଆସି। ଏ କାମ କରୁଥିଲେ, ମୁଇଁ 7 ବଜେ ଆଇଲି। ଏଖେନ୍ ହାଜରା ହାଜରି ପକେଇ ପଡ଼ିବା ନା, ଏଖେନ୍ ସବୁ ଫେରାର। ହାଜରା ପଡ଼ି ସାରିଲେ ସବୁ ଦେଖା ଦର୍ଶନ କେହି ଦେଅନ୍ ନାଇଁ ନେ। ସବୁ ଭାଗି ଦଉଛନ୍। 4 ବଜେ। ଡାଇରେକ୍ଟ 4 ବଜେ ଆସୁଛନ୍। ତ ଏଖେନ୍ ଆମେ ବି ଯିମା, ପଲାମା, କାଁ କରବ? କେତେବେଲେ ଟିକେ ବସ୍ମୁ ଇନେ ଆଉ। ବସ୍ମୁ ଘାଏ ଦେ, ଖେଜୁର୍ ଦୁଇ ଦୁଇଟା ଖାଏମୁ। ଖେଜୁର୍ ଦୁଇ ଦୁଇଟା ଖାଏମୁ, ପାଚଲା ନ। ଆରୁ ଯିମୁ। ଆଉ ଯିମୁ। ଘର୍। ଘର୍। ତ ବୁତା କରି ସାରିଦେନୁ, ଏଖେନ୍ ଯାଉଛୁଁ ଇଟା। ତ ଏଖେନ୍ ମାଟକୁଡ଼ା କାମ ସବୁ ସାରିଦେନୁ, ଏଖେନ୍ ଯାଉଛୁଁ ଘରକେ। କାଠ୍ କେ ଆନ୍, କାଠ୍ କେ ଆନ୍। କାଠ୍ କେ ଆନ୍ ନେମା ତ। କାଠ୍ କେ ନେମା ର ଇଟା। ହେଁ? ତ ଇଟା କାଠ୍ କେ ଧରଲି, କାଁ କରବା ଯେ କେଜାନେ। ଇଟା କାହିଁ ଯିବୁ ଏଖେନ୍? ଅଡ୍ଡା ଯିବୁ। ଅଡ୍ଡା? ବ୍ୟାଙ୍କ? ଯା, ଯା। ତ ଏଖେନ୍ ବାଜଛେ 9 ଆଡ଼େ, 9:05 କି 10 ଆଡ଼େ ହେଇଛେ। ହଁ? ହଁ? ହଁ। ତ ଇଟା ପାଉଚ୍ କାମ ହେବା ଯେ ଇଟା ନଉଛେଁ, ଇଟା ବାହାର ବାହାର କେ ରଖିଦେବି। ଆଉ କାଠ୍ ବଦଲ କେନ୍ତା କରବୁ? ଇଟା ବି। ତ ଯେଉଁ ପାଉଚ୍ କାମ କେବେ ଷ୍ଟାର୍ଟ ହେବା ଯେ? ହଁ। ମାନେ ଭାର୍କେ ରଖି ରୁଖା କରି ଭାତ୍ ଯୁଡେ ଖାଇଯିବି। ତ ଇନେ ହେବା ପାଉଚ୍ କାମ, ପାଉଚ୍ ବନବା ଇନେ। କାଁ ବୋଲୁଛୁ କହ? ହେଁ? ତ ଏମାନେ କାଁ ଗୋଟେ କହେବେ, ସାରି ପଦେ କହେବେ, ତ ଭିଡିଓ ଦେଖମା। ପଢ଼ା ହେଲା କଡ଼ା, ଗଭର୍ଣ୍ଣମେଣ୍ଟ ପଢ଼ା ହେଲା ବେଡ଼ା, କରୋନା ଭାଇରସ ହାରି ନେଲା, ପ୍ରାଇଭେଟ ଡାକ୍ତରଖାନା ହେଲା ଦିବାନା, ଗଭର୍ଣ୍ଣମେଣ୍ଟ ଡାକ୍ତରଖାନା ତାନା ବାନା। ଦେଖ, ପ୍ରାଇଭେଟ ପଢ଼ା ଥି ତୁମେ ପ୍ରାଇଭେଟ ପଢ଼ବ, ଟିକେ ବୁଦ୍ଧି ଜ୍ଞାନ ଟିକେ ଅତକା ଆସବା, ଗଭର୍ଣ୍ଣମେଣ୍ଟ ଥି ଟିକେ କମ୍ ଆସବା। ବାକି ଆରୁ କାଣା ବୁଝାମି, କେନ୍ତା ଲାଗଲା ଯେ କମେଣ୍ଟ କରବ, ଲାଇକ୍ କରବ।